ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହଉଛେ ଗୁରୁବାର, ତ 2 ଦିନ 3 ଦିନ ହେଲାନ, ଗ୍ୟାପ୍ ହେଇଗଲାନ, ଭିଡ଼ିଓ ସବୁ ଦେଇ ନି ପାରବାର୍। ଆପଣମାନେ ଭାବୁଥିବେ ଦିଦି କାଁ ଯେ ଭିଡ଼ିଓ ନି ଦେବାର୍ କହିକିରି, ତ ହେନ୍ତା ନୁହେଁ ସେ, ଭିଡ଼ିଓ କିଛି ବନେଇନି ଆଉ ସେଥିର୍ଲାଗି ମୁଇଁ ନି ଦେଲି। ଆଉ ଲେଟ୍‌ରେ ଦେଲେ ନା ଭିଡ଼ିଓ ବିଲକୁଲ ବି ଭଲ୍ ନାଇଁ ଲାଗେ, ଭ୍ୟୁଜ୍ ବିଲକୁଲ ନି ଯାଏ। ତ ମୁଇଁ ଭାବଲି ଆଜ୍ ନ ରିସେଣ୍ଟ ନ ଭିଡ଼ିଓ ବନାସି କହିଲି, ଏଇଟା ଭିଡ଼ିଓ ଷ୍ଟାର୍ଟ କରିଛେଁ। ଟାଇମ୍ ହେଇଗଲାନ 10:30, ଗଧା ବୁଡ଼ା କରିକିରି ସାରିଲିନ ଦେଖୁନ୍। ଆଉ ଏବେ ଲିମ୍ଫୁଲ୍ ଆନିଛନ୍, ତ ଲିମ୍ଫୁଲ୍ ବି ସଫା କରୁଛନ୍ ବାପା, ଆଉ ତ ମୁଇଁ ସେଟା ରାନ୍ଧବି ଲିମ୍ଫୁଲ୍‌ର ରେସିପି। ଆଜ୍ ଆପଣମାନଙ୍କର ଲାଗି ଗୁଟେ ନେଇକିରି ଆସିଛେଁ ଏଟା ଲିମ୍ଫୁଲ୍‌ର ରେସିପି। ତ ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗବା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଆଜିର ଭିଡ଼ିଓଟା ଚାଲୁନ୍ ତାହେଲେ ଷ୍ଟାର୍ଟ କର୍ମା। କାଣା କରୁଛେଁ କାଣା ନି ସବୁ ଆପଣମାନକେ ସେୟାର କରବି। ଆଉ ବାବୁ କହୁଛେ ତରବୁଜ ଖାଇବା ଲାଗି ମନ ଲାଗୁଛେ କହିକିରି, ତ ଆଜ୍ଞା ସାଙ୍ଗେ ଏଇଟା ଯାଇଛନ୍। ଆଜ୍ଞା ଦେହ ବି ଟିକେ ଭଲ୍ ନି ହେଲା ବେଲେ ଆଜ୍ କାହିଁ ନି ଯାଇ, ଘରେ ନ ଅଛନ୍ ଆଜ୍ଞା। ତ ଚାଲୁନ୍ ଫେର୍ ମୋର୍ ଭିଡ଼ିଓଟା ଆଗକେ କଣ୍ଟିନ୍ୟୁ କରୁନ୍ ଆପଣମାନେ। ଆଉ କାଣା କହିବି ଫେର୍, ତ ଠିକ୍ ଅଛେ, ଚାଲୁନ୍ ଦେଖମା, ମୁଇଁ ଆପଣମାନକେ ଦେଖଉଛେଁ ଲିମ୍ଫୁଲ୍‌ର ମୋର୍ ରେସିପି କେନ୍ତା ରାନ୍ଧସୁଁ ଯେ। ଆଉ ଲିମ୍ଫୁଲ୍ ବର୍ଷକ ଥରେ ଖାଇବାର୍ କଥା। ଲିମ୍ଫୁଲ୍ ଖାଇଲେ ଭଲ୍ ଏ ଦେହ ଲାଗି ଆଉ ବ୍ଲଡ୍ ବି ସଫା ହେସି କହେସନ୍। କଷା ପିତା ଯେନ୍ ନି କହେସନ୍ କାଁ, ଖାଇବାର୍ କଥା, ଦେହ ଲାଗି ଭଲ୍ ଏ। ତ ଚାଲୁନ୍, ବହୁତ ଦିନୁ କହୁଛନ୍ ମା ବି ଖାଏସନ୍ ବେଲେ ମୁଇଁ ଭାଜୁଛେଁ ଆଉ ମୁଇଁ ବି ଟିକେ ଖାଇବି। ତ ଇନେ ଦେଖୁନ୍, ସବୁନୁ ଫାଷ୍ଟ କହିଲେ ମୁଇଁ ଇଟା ଲିମ୍ଫୁଲ୍‌କେ ସଫା ସୁତରା କରିକିରି ସାରି ଦେଇଛନ୍ ବାପା, ଆଉ ମୁଇଁ ଗାଧୁଥିଲି ସେତ୍କି ବେଲେ। ତ ଇନେ ସାରି ଦେଇଛନ୍ ଆଉ ରଖି ଦେଇଥିଲେ। ତ ମୁଇଁ ଏଟାକେ ସିଝେଇ ଦଉଛେଁ ଲିମ୍ଫୁଲ୍‌କେ ଫାଷ୍ଟ। ଆଉ ସିଝେଇ ଦେଲା ବାଦ ତାକେ ପାଏନ୍ ଟିକେ ତାର୍ ଗାଲି ଦେବି, ମାନେ ପାଏନ୍‌କେ ପକେଇଦେବି ସେଟା ଛାନିକିରି। ତ ଆଜ୍ଞା କହିଲେ କି ମୁଇଁ ଭାତ୍ ଖାଇବି କହିକିରି, ଆଉ ତାମାନେ ଗାଧି ସାରଲେ କି ନାଇଁ ନାସ୍ତା ପତ୍ର ପ୍ରାୟ ନି କରନ୍, ଖାଇ ପକାସନ୍। ଗାଧଲେ ଯେନ୍ତା ବି ଭାତ୍ ଟିକେ, ଦାଏଲ୍ ଟିକେ, ଯାହା ବି ହେଇଥାଉ, ଭଜା ଯେନ୍ତା ବି, ତ ଖାଇ ପକାସନ୍। ତ ତାଙ୍କର୍ ଲାଗି ମୁଇଁ ଟିକେ ବାଢ଼ି ଦେସି କହିଲି, ଆଉ ଇଆଡ଼େ ଲିମ୍ଫୁଲ୍‌କେ ମୁଇଁ ସିଝେଇ ଦେଇଛେଁ। ଆଉ ଢାପିକିରି ଇଟା ରଖିଦେଇଛେଁ, ଯେନ୍ଟାକି ଭଲସେ ସିଝି ଯିବା। ସିଝି ଗଲା ପରେ ତାର୍ ପିତା ଯେନ୍ ଲାଗ୍ସି, ଇଟା ଟିକେ ବହୁତ ନି ଲାଗେ, କମ୍ ଲାଗ୍ସି ପିତା। ତ ଇନେ ମୁଇଁ ଦେଖୁନ୍ ଶାଗ୍ ଇଟା ବାଢ଼ିକିରି ନେଇ ଦଉଛେଁ, ପଖାଲ୍ ନେଇ ଦେଲିନ। ଆଉ ହେନ୍ତା ଖାନା ପିନା ଏ ଆମରଟା, ଆଗେ ପଛେ କାହାରି ନିନ, ଯିଏ ଯେତେବେଲେ ଖାଏଲା, ଯେତେବେଲେ ସାରଲା ହେନ୍ତା। ତ ବେଶୀ କରି ଆଜ୍ଞା ଟିକେ ଜଲ୍ଦି ଖାଏସନ୍, ତାକର୍ ଡ୍ୟୁଟି ବି ଯିସନ୍, ଅଭ୍ୟାସ ବି ହେଇଯାଇଛେ। ଆଉ ଗାଧି ସାରଲା ବାଦ ତାମାନେ ଟିକେ ନି ରହନ୍, ମାନେ କେନ୍ସି ବି ଜିନିଷଟା ଖାଇଦିଅ, ଟିକେ ଟାକି ଥ ରହ କହେଲେ ବି ବିଲକୁଲ ନି ହୁଏ। ଭାତ୍ ହେଲା ମାନେ ସେ ଯେନ୍ସିଟା ବି ଚିଟକି ଚୁଟକା କରି ଖାଇଦେବେ, ଚଟକା ଚୁଟକି ହେଲେ ବି ଚଲିଯିବା ଯେନ୍ସିଟା। ହେନ୍ତା ଅଭ୍ୟାସ ଯାହାର ଯେନ୍ତା, ଆଉ ଦେହ ଗଡ଼ବଡ଼ ହେଇଯିସି ନେହେଲେ ଅଲଗା ଅଲଗା ମାନେ ଖାନା ପିନା ଖାଇବେ ହେଲେ, ତ ସେଥିର୍ଲାଗି ତାମାନେ ଭାତ୍ ମାନେ ଖାଇ ପକାସନ୍। ଆଉ 5-6 ଦିନ ହେଲାନ ଖାଲି ପଖାଲ୍ ଖାଉଛନ୍ ସକାଲ୍ ବେଲଟା ଜଲ୍ଦି ନ, ଆଉ 12-1 ବଜେ ଯଦି ଫେର୍ ଖାଇବେ ହେଲେ ଭାତ୍ ଖାଇଲେ ବି ଚଲସି, କିନ୍ତୁ ସକାଲ ବେଲେ ପଖାଲ୍ ଖାଇ ଦଉଛନ୍, ଯେନ୍ ଗରମ ପଖାଲ୍। ଆଉ ପଖାଲ୍ଟା ଟିକେ ସୁବିଧା ବି ଏ, ଭଲ୍ ବି ଏ, ଦେହ ଲାଗି ଭଲ୍ ଲାଗ୍ସି। ଏଖିନ୍ ଖରା ମାସେ ତ ପଖାଲ୍ ଖାଇବାର୍ କଥା ନା, ତ ସେଟା ଦହି ପଖାଲ୍ ଇ ସବୁ ଖାଇବାର୍ କଥା। ତ ଇଟା ନେଇ ଦଉଛେଁ ମୁଇଁ ଆଜ୍ଞାକେ। ତାର୍ପରେ ମୋର୍ ଲିମ୍ଫୁଲ୍ ଫେର୍ ଦେଖ୍‌ବି। ଆଉ ମା ଆଉ ଲିମ୍ଫୁଲ୍ ଖାଇବାର୍ ତାଙ୍କର୍ ବହୁତ ଦିନୁ ଇଚ୍ଛା ଅଛେ। ଆଉ ଏଖେନ୍ ଲିମ୍ଫୁଲ୍‌ର ସିଜନ୍ ଏ ନା, ବହୁତ ସାରା ଅଛେ ବେଲେ ଥରେ ଆନିଥିଲେ ଯେ ଶୁଖିଗଲା ପୁରା ନି ରାନ୍ଧି। ତ ମୁଇଁ ଭାବଲି ଚାଲ ଆଜ୍ ରାନ୍ଧିଦେସି, ଆଉ ମନ୍ କରିଛନ୍ ବେଲେ ଖାଇବେ କହିକିରି। କଷା ପିତା ଯାହା ବି ହଉ ଖାଇବାର୍ କଥା ବର୍ଷକ ଥରେ। ଏ ଲିମ୍ଫୁଲ୍‌ଟା ବି ସବୁ ବର୍ଷ ଥୋଡ଼ି ହେସି କେଁ, ନି ହୁଏ। ଆଉ କରଲା ଭଜା ତ ହେନ୍ତା ହିନ ଖାଏସୁଁ। ଆଉ ଆଗର୍ ଲେଖି କରଲା ବି କେନେ ବିଲକୁଲ ଭଲ୍ ନି ଲାଗ୍‌ବାର୍, ଟେଷ୍ଟ ନି ଲାଗ୍‌ବାର୍। ତ ଲିମ୍ଫୁଲ୍ ଭାବଲି ମୁଇଁ ଚାଲ ସିଝେଇକିରି ଇଟା ରାନ୍ଧି ଦେସି କହିକିରି ଏଇଥି ପାତଲ୍ ଘଣ୍ଟା ଟିକେ ଖୁବ୍ ଲଗାବି। ଆଉ ପାତଲ୍ ଦେଲେ ବହୁତ ଟେଷ୍ଟ ଲାଗ୍‌ସି। ପିତାଟା ବହୁତ କମ୍ ହେସି, ପିତାଟା ଜହ ନି ଲାଗେ। ଖଟା ଲାଗିଗଲେ ମାନେ ପିତାଟା କମ୍ ଲାଗ୍‌ସି କହେସନ୍। ଆଉ ଏଇଟା ମୁଇଁ ଛାନି ଦଉଛେଁ ଦେଖୁନ୍ ଚଟୁରେ ପୁରା। ଆଉ ଖୁବ୍ ଟିକେ ହେଇଯାଇଛେ। ଥରେ ଆନିଥିଲେ ଯେ କମ୍ ହେଇଗଲା କହିଲି ବେଲେ ବାପା ଫେର୍ ଗଲେ ଆଉ ଫେର୍ ତୁଲିକିରି ଆନଲେ। ତ ସେ ଝି ବି ବସିଥିଲେ ବେଲେ ତାଙ୍କେ ହେଟା କହିଲି ବେଲେ ସେ ସଫା ବି କରି ଲାଗଲେ, ତ ମୁଇଁ ଗାଧି ପକାଲି ହେତ୍କି ଟାଇମ୍ ତକ୍। ଆଉ ଏଇଟା ଦେଖୁନ୍, ତାର୍ ପାଏନ୍‌ଟା ପୁରା ଶାଗୁଆ ହେଇଗଲାନ ପୁରା ପାଏନ୍‌ଟା, ତ ହେ ପାଏନ୍‌କେ ଫେକିଦେବି। ଆଉ ଏଇଟା ସବୁ ଛାନିକିରି ରଖିଦଉଛେଁ ମୁଇଁ ଗୁଟେ ପ୍ଲେଟ୍‌ରେ। ଆଉ ଏଥି ଲେସୁନ୍, ସୁରସୋଁ, ମିର୍ଚା ସବୁ ଦେସନ୍, ଲେକିନ୍ ମା କହେଲେ ଲେସୁନ୍, ସୁରସୋଁ ଫୁଟନା ଏସବୁ ନି ଦେବ କହେଲେ, ବେଲେ ମୁଇଁ ହଁ କହେଲି। ଆଉ ଏଇଟା କଞ୍ଚା ମିର୍ଚା ଚାରିଟା ଦେଇ ଦେଇଛେଁ କାଟିକିରି। ତାରପରେ ଲିମ୍ଫୁଲ୍‌କେ ଦେଇଦେବି। ହେଲା କହିଲେ। ଆଉ ଫୁଟନା ଫୁଟନି ନି ଦେବ କିଛି ସୋରଷ ଫୁଟନା କହିଲେ ବେଲେ ହଁ କହିଲି। ତାମାନେ ଟିକେ ଇଚ୍ଛା ନି, ମାନେ ଖାଇବାର୍ ଲାଗି ତାଙ୍କେ ଭଲ୍ ନାଇଁ ଲାଗେ ବୋଧେ, ତ ହେଥିର୍ଲାଗି। ଆଉ ଏଇନା ଦେଖୁନ୍, ଛାନିଥିଲି ତାକେ ମୁଇଁ ଦେଇଦେଲି ଲିମ୍ ଫୁଲ୍କେ। ଲିମ୍ ଫୁଲ୍ ଦେଲା ପରେ ଦେଖୁନ୍, ସବୁଆଡ଼େ ଟିକେ ଘାଣ୍ଟି ଦେବି। ଆଉ ହେଲା ପରେ ତ ଏନେ ନୁନ୍ ବି ସ୍ୱାଦ ଅନୁସାରେ ଠିକ୍ ଲାଗ୍ବା ଲେକିନ୍ ନୁନ୍ ବି ଲଗେଇଦେବି। ଆଉ ଫିର୍ ସେ ଭାଜିକିରି ପୁରା ତାକେ ଟିକେ ଢାପିକିରି ଛାଣିଦେବି। ଆଉ ଇଆଡ଼େ ଟମାଟର ବି ମୁଇଁ କାଟିଛେଁ ପାଞ୍ଚ ଛଅଟା। ଆଉ ଇ ଟମାଟରଟା ବହୁତ ଖଟା ଲାଗୁଛେ, ଟିକେ କଞ୍ଚା ଲେଖି ଥିଲା କିନି, ଆଉ ଟିକେ ହଲଦିଆ ଟାଇପ୍ର ଅଛେ ନ, ପୁରା ଲାଲ୍ ହେଇକିରି ନି ପାଚି। ପୁରା ଲାଲ୍ ହେଇକିରି ଯେନ୍ ନି ଥିସି କେଁ ଟମାଟରଟା, ହେନ୍ତା ନି ନ। ଏଖେନ୍ ଖରା ମାସର ଟମାଟର ପୁରା ଟିକେ ସଫେଦ୍ ହେଇଯାଇସି, ଯେନ୍ଟାକି ହଲଦିଆ ଟାଇପ୍ର କଲର୍ କହୁଁ। ଆଉ ଏନେ ନୁନ୍ ଲଗେଇକିରି ମୁଇଁ ଟମାଟରଟା ବି ଏଥି ଦେଇଦେବି, ହେଲେ ସିଝୁଥିବା ଠିକ୍ ଭିତରେ। ଆଉ ଏଥି ତେତେଲ୍ ଦେଲେ ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଦେସନ୍ କି ନି ଯେ କହେବେ ତ। ତେତେଲ୍ କିନ୍ତୁ ନି ମିଲଲା ଆମର୍ ଆଡ଼େ, ଆଉ ହେଥିଲାଗି ମୁଇଁ ତେତେଲ୍ ନି ଦେଇକିରି ଇଟା ପାତଲ୍ ଲଗେଇ ଦେଇଛେଁ। ଆଉ ପାତଲ୍ ଇଟା ଢାପି ଦେଲି, ଦେଖୁନ୍ ଟିକେ ସିଝିଯିବା କହିକିରି। ଆଉ ଏଇଟା ଢାପିକିରି ଛାଣି ଦେଇଥିବି 10 ମିନିଟ୍ କେତେ। ଆଉ ତାରପରେ ଫିର୍ ହେଲା କିଲେ ଦେଖମା। ଆଉ ଏତ୍କି ଟେଷ୍ଟ ଲାଗ୍ସି ଯେ କୁହନ୍ତନି। ଲିମ୍ ଫୁଲ୍ ଯିଏ ଯିଏ ଖାଏସନ୍ ସେମାନେ ହିଁ ଜାନବେ ଯେ କେତେ ଟେଷ୍ଟ ଲାଗ୍ସି ଇଟା ଲିମ୍ ଫୁଲ୍ର ଟେଷ୍ଟଟା। ଆର୍ ନି ଖାଇବାର୍ ଲୋକ୍ କାଏଁ ଜାନମା। ତ ଏନେ ଲିମ୍ ଫୁଲ୍ ବି ମୋର୍ ରେଡ଼ି ହେଇଯିବା ସାଙ୍ଗେ ସାଙ୍ଗ୍। ଆଉ ଭଜା ହେଲା ବାଦ୍ ଇଟା ଯେତ୍କି ଭାଜଲେ ହେତ୍କି ଭଲ୍ ଲାଗ୍ସି। ତ ମୁଇଁ ଏନେ ସର୍ଟର ଇଟା ବନଉଥିଲି, ତ ସର୍ଟ ଭିଡ଼ିଓ ବନେଇ ଦେଇଛେଁ ମୁଇଁ। ଆଉ ଆଜ୍ଞା ବି ଆଜ୍ ଘରେ ଅଛନ୍ କିନି ବେଲେ କଥାବାର୍ତ୍ତା ହେଟା ଲାଗୁଥିଲୁ ପୁରୀ ଯିବାର୍ କାଞ୍ଜେ, ତ ସେଟା ବି ଆଗକେ ଭିଡ଼ିଓ ଆପଣମାନକେ ମିଲିଯିବା, ଦେଖିବେ ଆପଣମାନେ। ତ ଇନେ ଦେଖୁନ୍, ପୁରା ମୋର୍ ଭଜା ହେଇଗଲାନ ଲିମ୍ ଫୁଲ୍ର। ଆଉ ଇନେ ଟମାଟରଟା ଦେଖୁନ୍, ପୁରା ବିଲିକିରି ସବୁଆଡ଼େ ହେଇଯାଇଛେ। ଆଉ ଟମାଟର ଟିକେ ବେଶୀ ଦେଲି, ଆଉ ଇଥି ଦେବାର୍ କଥା ସବୁନୁ ତେତେଲ୍, ଆଉ ତେତେଲ୍ ଦେଲେ ବହୁତ ଭଲ୍ ଲାଗ୍ସି। ଆପଣମାନେ କିଏ କିଏ ତେତେଲ୍ ଲଗେଇକିରି ଲିମ୍ ଫୁଲ୍ ମାନେ ଭାଜିଛନ୍ କି ନି ଯେ କହେବେ କମେଣ୍ଟ କରିକିରି ମତେ, କି ଆମଚୁର୍ ଦେସନ୍ ଯେ ହେଟା ବି ବତାବେ। ସବୁ ଯେନ୍ଟା ଦେଲେ ବି ଭଲ୍ ଲାଗ୍ସି। ତ ମୁଇଁ ଇନେ ଟମାଟର ଦେଇଛେଁ, ଆଉ ଇନେ କଞ୍ଚା ମିର୍ଚା ଦେଇଛେଁ, ବହୁତ ବଢ଼ିଆ ଦିଶୁଛେ। ଆଉ ତ ଟେଷ୍ଟ ବି ଟିକେ କରି ଦେଖମା କେନ୍ତା ଲାଗ୍ବା ଯେ। ଆଉ ମୁଇଁ ଟିକେ ନି ହେଇଥିଲା ନ, ଆଉ ଟିକେ ଖାଇ ଦେଖିଲି, ବାକି ବହୁତ ପିତା ଲାଗୁଥିଲା। ଆଉ ପୁରା ଯେତେବେଲେ ଶୁଖା ହେଇକିରି ଟିକେ ଭାଜି ଦେଲି ପୁରା ଶୁଖା ଲେଖି, ତ ବହୁତ ବଢ଼ିଆ ଲାଗଲା। ତ ଲୋକ୍ ଏଇଟା ଶୁଖେଇକିରି ବି ରଖସନ୍ ଆଉ ପର୍ଝନା କରସନ୍ ଯେନ୍ ଆମିଲ୍ ତୁନ୍ତି, ତ ସେଟା ତ ମୁଇଁ ନି ଜାନି, ମତେ ବିଲକୁଲ ଭଲ୍ ଲାଗେ। ଯାହା ବି ହଉ, ଯେନ୍ଟା ବି ହଉ, ଆମେ କଞ୍ଚା ନ ରାନ୍ଧସୁଁ। ତାରପରେ ଇନେ ପିଆଜ ଶାଗ୍ ମୁଇଁ ରାନ୍ଧିଥିଲି। ଦେଖୁନ୍, ପିଆଜ ଶାଗ୍ ଏଟା ଖାଇଥିଲେ ଆଜ୍ଞା ବାକିଟାକେ, ଆଉ ଅଛେ ନ ସବୁ। ପିଆଜ ଶାଗ୍ ଆଉ ଲିମ୍ ଫୁଲ୍ ଆଉ ଇଟା ଆଲୁ ଆଉ ପିଆଜର ଭଜା। ତ ଇଟା ଥିଲା ବସ୍। ଆଜ୍ ତ ମାର୍କେଟରୁ କାଁ କାଣା ଆନବେ ହେଲେ ଯାଇକିରି ହେବା। ଏକ ନମ୍ବର କହିଛ। ହେ ଲୋକ୍ ଗୁରା ସାପକେ ଖାଉଛନ୍, ବିଷାକ୍ତ ସାପକେ ଯେ ଚାଇନା ମାନେ ଖାଇ ପକଉଛନ୍ କି କହ ନା? ବଡ଼େ ବଡ଼େ ନାଗ ତ ଝାଉନା ଧରିକି କାଟିକି ଖାଇ ଦଉଛନ୍। ଖାଇବ କାଁ ନୁହେଁ ଲିମ୍ବୁ? ଟିକେ ଦିଅନ, ଭଲ୍ ଲାଗୁଛେ ଖାଇଲେ। ମାନୁଛେ ଧୋଇକିରି। ଖାଇ। ଲିମ୍ବୁ ଫୁଲ୍ ଖାଇଲେ ସବୁନୁ ପେଟ୍ ସଫା ହେସି। ସଫା ହେସି, ବ୍ଲଡ୍ ବଢ଼ିଆ ରହେସି। ରକତ ପାହଲଇ। କାଁ କହେସି କି? ଆରେ, ରିଜେଇଲା ବା? ହଁ। ପକ୍କା? ପକ୍କା। କାଁ କରବ, ଖରା ବେଲେ ତ ଟିକେ ଅସୁବିଧା ଲାଗ୍ସି। ଯିମା ଯଦି ଆଇଛେ ବେଲେ ନା। କୋଚି ହେ, କୋଚି। ନୁନ୍ ନି ଲାଗି ଫେର୍ ମା? ହେଁ? ନୁନ୍ ନି ଲାଗି କାଁ ଗୋ? ଏ ସ୍ନେହା, ତୋର ମମିର ଆଇଛେ ଭୁବନେଶ୍ୱର ଆଡ଼ୁ ଇଏ, ଅଫର ତାଙ୍କର ଇଏ କମ୍ପାନୀ। ଦୁଇ ଜଣଙ୍କର ତ ବଚବା ନା ସ୍ନେହା। ବାକି ହେତ୍କି ଫ୍ରି ଦଉଛେ ନା ବଡ଼ କଥା ହେ କି ନି? ବୋଇଲେ, ଆଉ ସବ୍ କରି ଫେର୍ ହେ ଦିଅ, ଦିଅ କହିଲେ କହ। ତ ଇନେ ମୁଇଁ ଲିମ୍ବ ଫୁଲ୍ ବି ଟିକେ ଟେଷ୍ଟ କରି ପକାଲି, ଆଜ୍ଞା ବି ଟିକେ ଖାଉଛନ୍ ହେଟା ଭାଜି ସାରଲା ପରେ। ଆଉ ଇଟା ଆମର୍ ପୁରୀର କଥା ଚାଲିଥିଲା, ଯିବାର ଆଇବାର କେନ୍ତା କେନ୍ତା କର୍ମା କହିକିରି। ତ କିଏ ଜାନେ ଇ ବର୍ଷ ବି ଯାଇ ହଉଛେ କି ନି ଯେ, ଆମେ ତ ସବୁବେଲେ ଚାହେଁସୁଁ ଯିବାର୍ ଲାଗି, କିନ୍ତୁ ବିଲକୁଲ ନି ହୁଏ। ତ ଏଇଟା ଆଜ୍ଞା କହୁଥିଲେ, କଥା ହଉଥିଲୁ, ଆଉ ଏନ୍ତା ଦୁଇ ଜଣଙ୍କର ଆମର ଆଇଛେ ଯେନ୍ଟାକି ପୁରୀ ଯିବାର୍ ଲାଗି। ତ ବାକି ଛୁଆମାନେ ବି ଯିମୁ କହୁଛନ୍ ବେଲେ ହେଥିଲାଗି ନାଇଁ ଯିତୁଁ ଭାବୁଛୁଁ ଯେ କେନ୍ତା ହେବା ଯେ କିଏ ଜାନେ। ଦେଖମା ଆଗକେ ସେଟା। ତ ଏଇଟା କଥା ହଉଥିଲୁ। ତ ଇନେ ହେ ବିଷୟରେ ଇଟା କଥା ଚାଲିଥିଲା କହୁଁ। ତ ଆଜିର୍ ଭିଡିଓଟା ଇ ସବୁରେ ଥିଲା, ମାନେ 12 ବଜେ ତକ୍ ଇଟା ଥିଲା। ତ ଇ ଭିଡିଓଟା ଏତ୍କିରେ ମୁଇଁ ଏଣ୍ଡ କରବି। ଭିଡିଓ ଯେହେତୁ ଲମ୍ବା ହେଇଯିବା, ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ମୁଇଁ ଇଟା ଦୁକାନ ଘରନେ ଅଛେ। ତ ଇ ଭିଡିଓଟା ଏତ୍କିରେ ମୁଇଁ ଏଣ୍ଡ କରୁଛେ, ଆଉ ନେକ୍ସଟ ବ୍ଲଗ୍ରେ ଫେର୍ ଦେଖା ହେମା। ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।